ତୁ ବଜେଇ ଦେମି, ସୋର୍ ନି ପାଇବା। ମୁଇଁ ଭଲା ବଜେଇ ଦେମି। ମା ବୁଆ ଯଦି କଥା କହିଦେବ, ମୁଇଁ ସହି ନି ପାରେ ତତେ। କାଣା ଭାବୁଛୁ ତୁଇ ରେ ମତେ? ହରେ ସୁରେନ୍ଦ୍ରୀ, ତୁଇ ଆ ତ ରେ, ମୋର୍ କଲିଆ ବାଲା କାଣା ହେଇଛେ ଟିକେ ଦେଖିଦେବୁ, ଟିକେ ଆ ତ। ହରେ ଏ ସୁରେନ୍ଦ୍ରୀ, ଆ ତ ରେ। ଥାଉ ବୁଆ, ମୁଇଁ ନି ପାରେ। ଥାଉ ବୁଆ, ମୁଇଁ ନି ପାରେ? ନି ପାରୁ? ଏଁ? ତୁଇ ଆ କହୁଛେଁ, ମୋର୍ କଲିଆ ବାଲେ କାଣା ହେଇଛେ ଟିକେ ଦେଖିଦେବୁ ଗୋ ସୁନ୍ଦରୀ। ଥାଉ ବୁଆ, ମୁଇଁ ନି ପାରେ ଇହାଦେ। ଏ, ସେ କାଁ ଗାନା ଗୁଟେ ବାହାରିଥିଲା, ହେନ୍ତା ଭଲିଆ କଥା କହୁଛୁ। ଥାଉ ବୁଆ, ଉଠଲେ ଅଥା କରବା ଭଲିଆ କଥା କହିଦଉଛୁ, ନାଇଁ? ଏ ମୋର୍ ବାବୁ କେ ଉଠା ରେ, ମୋର୍ ବାବୁ କେ ଉଠା, ବାବୁ କେ ଉଠା। ପାସ୍କେ ଆ ନ ବୋ, ଆ ଇଆଡ଼େ। ଟିକେ ଶୁଇଥାଉ ଗା, ଟିକେ ଶୁଇଥାଉ ଗା, ହେଇଛେ ଅଥା। ଟିକେ ଆସ ତ ଗୋ ସୁରେନ୍ଦ୍ରୀ। କାଣା କହୁଥିଲ ଗା? ଏ ବାବୁ କେ ଉଠା ରେ, ମୋର୍ ବାବୁ କେ ଉଠା, ବାବୁ କେ ଉଠା। ଟିକେ ଶୁଇଥାଉ ଗା, ଟିକେ ଶୁଇଥାଉ ଗା, ହେଇଛେ ଅଥା। ମୋର୍ କଲିଆ ବାଲେ କାଣା ହେଇଛେ ଟିକେ ଦେଖିଦେବୁ କହୁଛେଁ ଗୋ ସୁନ୍ଦରୀ। ମୋର୍ ଖବାର୍ କାମ୍ କେତେ ଅଛେ, ଉଠଲେ ଅଥା କରବା, ଥେଇ ଦିଅ। ଦେଖ ତ ଆଜକାଲିର୍ ପିଲାମାନକର୍ ଚଲନ୍, ମତେ ଡାକିକରି ବସେଇ ଦେଇଛନ୍, ଏନ ବସିଛେଁ ମୁଇଁ, ଡାକଲେ ଯେ ଆଏବୁ ବଏଲେ ଯେ, ଆଉ ତାକର୍ ଯେ ବାଟ୍ ଘାଟ୍ ନିନ, ଆଜ୍ ଆସୁନ୍ ବେଣ୍ଡ ବଜେଇ କରି ଅଛେଁ। ବଡ଼ା ରକମ୍ କଥା କହେସନ୍, ମତେ ତ ବଡ଼ ବଡ଼ କଥା କହେସନ୍, ତୁଇ ଲେଟ୍ କଲୁ, ଲେଟ୍ କଲୁ ବୋଲି। ଆଜ୍ ମୁଇଁ ତାହାକୁ ଦେଖ୍ମି। କଥା ଶୁନସୁ କି ନି ଶୁନୁ? ମୋର୍ କଲିଆ ବାଲେ କାଣା ହେଇଛେ ଟିକେ ଦେଖିଦେ କହୁଛେଁ କାଇଁକି। ଅଥା କରବା କହୁଛେଁ କାଏଁ ଯେ ଗା, ଶୁନୁଛ କି ନି? କେଚକେଚା ମୁହାଁ, କଲିଆ ଢୁ ଢୁ ଦିଶୁଛନ୍, କଥା ଶୁନଲେ ପୁରା ବେଲୁନ୍ ଢଲେ ଫାଟି ଯିବା। ଏ ବୁଆ ଗୋ, ତୁଇ କାଣା ବୁଝଲୁ କଥା ମୋର୍? ନିଜର୍ ମେହେଜି କେ ମୁନୁଷ୍ କିଛି କହି ନି ପାରେନ। ହେଁ? ମୋର୍ କବାର୍ କାମ୍ କେତେ ପଡ଼ିଛେ, ଖାଲି ତୁମର୍ ପିଛାନ ମୁଇଁ ପଡ଼ିଥିମି? ହଁ, ମୋର୍ ସୁନ୍ଦରୀ, ବିଶ୍ୱ ସୁନ୍ଦରୀ କହେମି ତତେ। ହେଁ? ଖୁଜଉଛେ ଗୋ, ଟିକେ ଦେଖିଦେ ତ। ହେଁ? ହଏ ଗୋ ବିଶ୍ୱ ସୁନ୍ଦରୀ। କହୁଛେଁ କାଏଁ ଯେ ଗା? ହଁ। ମୋର୍ କବାର୍ କାମ୍ କେତେ ପଡ଼ିଛେ, ମୋର୍ କବାର୍ ତୁମେ କରି ପାରବ? ନାଇଁ, ମୋର୍ କବାର୍ ତୁଇ କରି ପାରବୁ? ତୁମେ ତ ଧଙ୍ଗରା ପାଲଟିଛ ବାଗି ଲାଗୁଛେ ତ, ଗେହ୍ଲେଇ ହଉଛ। ବୁଆ ଗୋ, ମୁଇଁ ଇହାଦେ ଧଙ୍ଗରା ଥିଲେ ଯେ ତୁଇ ମୋର୍ କଥା ମାନବୁ, ତାର୍ ମାନେ ଇହାନି ଧଙ୍ଗରା ପିଲା ଗୁଟେ ପଲେଇ ଆଇଲେ ତୁଇ କଥା ମାନବୁ, ନାଇଁ ହେଲେ ନାଇଁ ମାନୁ। ହେଁ? ମୋର୍ କାମ୍ ତୁମେ କରି ପାରବ କେଁ, କହ ତ? ତୁଇ ମୋର୍ କବାର୍ କରି ପାରବୁ କେଁ, କହ ତ ପହେଲା? ହଁ ବୁଆ, ଥେଇ ଦେ, ତୁମର୍ ବାଗିର୍ ଘଏତା ମତେ ଦରକାର୍ ନି। ହେଁ? ତୁମର୍ ବାଗିର୍ ଘଏତା ମତେ ଦରକାର୍ ନି, ମୁଇଁ କିଛି ନି କରେ ତୁମର୍। ଛୁଆ ପିଲା ଜନମ୍ କରି ଖୋଲ ଖୋଲ ବୁଢ଼ୀ ହେଇ ବସ୍ସି ନ, ଆଉ ତୁମର୍ ଭଲିଆ ଘଏତା ଦରକାର୍ ନି ବଲସି। ବାପ୍ ରେ, କେନ୍ ବାର ଗାଲେ କଥା ଗୁଟେ କହେଲେ, କାଣା ଗୁଟେ କହେଲେ, କେନ୍ତା କଥା ମାନେ କରୁଥିସୁ, ନାଇଁ ରେ? ହଁ ବୁଆ, ଥେଇ ଦେ, ଧଙ୍ଗରା ନି ପାଲଟିବାର୍। ଯ, କେନ୍ସି ଆଡ଼େ ବୁଲି ଆଏବ, ଖାଲି ଘରେ ଗୁନ୍ଦଲା ଗୁପା ହଉଥିସ, ଆଉ ମତେ ସାଧୁଥିସ। ସବୁଦିନ 24 ଘଣ୍ଟା ଡ୍ୟୁଟି କରିଛେଁ, ଆଜ୍ ଦିନେ ଘରେ ଅଛେଁ ଯେ ଭୁରକୁଟି କରୁଛୁ। କାଣା ଟିକେ ଖୁଜଉଛେ, ଟିକେ ଦେଖିଦେ, ମୋର୍ କଲିଆ ମୁଡ଼େ କାଣା ଉଖେ ନୁକନା ହେଇଛେ ଟିକେ। କେନ୍ତା ନିଜର ଘଏତାକେ ଶୁଇକରି ଏନ୍ତା ସେବା କରୁଥିସନ୍। ମୁଇଁ ଟିକେ କହିଦେଲି ଯେ ତୁଇ ଏତେ ରିସ୍ମି ହେଇଯାଉଛୁ, ହେଁ? ମୋର୍ କବାର୍ କାମ୍ ଆଉ ନି ନ, ଖାଲି ତୁମର୍ ସେବା କରୁଥିମି। ଥେଇ ଦେ, ହେନ୍ତା ଘଏତା ମତେ ଦରକାର୍ ନି, ଭାଗୁଛେଁ ମୁଇଁ। ଭାଗ ଗାଡ଼ୁଆ, ତୁଇ ଇହାଦେ କାହିଁ ଯାଇଛୁ? ନିକଲେ ଯାଇଛୁ ଇନକେ? କାଁ କରି, କାଁ ହେଲା ଯେ? କେନ୍ ଗାଡ଼େ ଶୁଇଲି ମୁଇଁ? କେନ୍ ଗାଡ଼େ ଶୁଇଲି? ଶୁଇଥିଲୁ ଦେଖନି। କେନ୍ ଗାଡ଼େ ଶୁଇଲି? କେତେବେଲୁ ଆସିକରି ମୁଇଁ ନ ଜଗିଛେଁ କି? ମୋର୍ କାମ୍ ଥିଲା। କାଁ କାମ୍ ଥିଲା? ମୋର୍ ତ କାମ୍ ତ ଥିଲା। କାଁ ତେର୍ କାମ୍? ଆଜକାଲ ଏନ୍ତା କରୁଛନ, ଟୁକେଲ ମାନକେ ବରବାଦ କରବାର୍ ଲାଗି ତମେ ଡିଜାଇନ କରୁଛ। ଶୁନ ତ, ଶୁନ ଯେ, ମୋର୍ କାମଟେ ଥିଲା। ଆରେ ଭୁଲ ହେଇଗଲା, ମୋର୍ କାମଟେ ଥିଲା। ନି ଥାଇ କାମ୍। ତତେ କେତେ ବୁଝାମି ବେ? ଆଜକାଲ ଏନ୍ତା ଟିକେ କେତେ ବୁଝାମି? ଟୁକେଲ ମାନକେ ବରବାଦ କରବାର୍ ଲାଗି ଡିଜାଇନ। କେତେ ବୁଝାମି ତତେ? ଜାନଲା? ତୋର୍ କାମଟା କାମ ନା, ତୁଇ କହିଦେଲୁ ଯେ ଏଥର ତୋର୍ ଠାନ୍ କାମ ନାଇଁ। ହେଁ? ମାନେ ତ ମତେ କାଁ ହେଲା ଯେ ଆବୁ ଏତ୍କି ବେଲା ବୋଲିକରି କହେଲା ଆଉ। କହିଥିଲି ନି ପହଞ୍ଚି ପାରଲି, 5-10 ମିନିଟ୍ ଲେଟ୍ ହେସି। 1 ଘଣ୍ଟା ପୁରା ଲେଟ୍ ହେଇଛି। 1 ଘଣ୍ଟା ଲେଟ୍ ହେଇଛି, ହେଥିର୍ ଲାଗି ତ ଭୁଲ ମାଗଲି, ମାଫ କରିଦେ ବୋଲିକି। ଭୁଲ ମାଗନି, ମାଫ କରିଦେ ବୋଲିକରି। କାଥି ମାଫ? ସବୁବେଲେ ଜୁବାନ ନି ଲଡ଼େ, ତୁଇ ବଜେଇ ଦେମି, ସୋର୍ ନି ପାଇବା। ମୁଇଁ ଭଲା ବଜେଇ ଦେମି। ଦେଖ ତ ମେହେଜିର୍ ବୁଦ୍ଧି, ତୁଇ ବନ୍ତଲ କେ ଯାଉଥିବୁ ନ, ମୁଇଁ ଜାନଲି ନ, ହେନ ଧଙ୍ଗରା ପଟେଇଥିବୁ ତୁଇ, ହେଥିର୍ ଲାଗି ତ ଯାଉଛୁ, ବନ୍ତଲ କେ ଯା, ମତେ କଲିଆ ବୋଲିକରି କହୁଛେ। ବିହା ସଲା 10 ବରଷ ହେଇକରି ଛୁଆ ପିଲା ହେଇକରି ସରିଗଲାନ। ହେନ ଘଏତା ପଟେଇଥିବୁ, ଧଙ୍ଗରା ପଟେଇଥିବୁ ତୁଇ। ଯା, ଧଙ୍ଗରା ପଟେଇଛୁ ହେନ, ବନା ଜାନିଛେ। ଏ, ଖବରଦାର ଉପରେ କଥାବାର୍ତ୍ତା କହେବ। ତୁମର ଭଲିଆ ମୁଇଁ 10ଟା ମାହେଜି ପଟେଇଛେଁ, ଜୀବନ ଖାଇଦେମି ଘଏତା। କାଣା ଭାବୁଛ? ଜୀବନ ଖାଇଦେମି ମୁଇଁ। କାଣା ଭାବୁଛ? ଛାଡ଼, ମୁଡ଼କେ ଧରୁଛୁ ତୁଇ, ହେଁ? ତୁମର ମା ବୁଆ ଯେନ୍ତା ତୁମେ ହେନ୍ତା। କାଁ କରି ଛାଡ଼ମି ମୁଇଁ? ଇନ ଅନ୍ଧାରେ ଯେ ଦେଖି ଦଉଥିନି, କାଣା ଉଖେନ୍ ହେଇଛେ ପରେ ତମର ମୁଡ଼େ? ଯେନ୍ତା ବାଲ୍‌କେ ଧରିକରି ଏନ୍ତା ହଲ ହଲ ହେଇକରି କିନ୍ଦରେଇ ଦେବୁ। ବୁଆ ଆଗୋ କେଭେ କାଲେ କହେଲି ଯେ କାଣା ଉଖେନ୍ ଗୁଟେ ହେଇଛେ ବୋଲି ଯେ ଧରିକରି ଘିଚି ଦଉଛି। ହେଁ? ହେନ ଅନ୍ଧାର ହଉଛେ ଗୋ ଘଏତା। ଇଆଡ଼କେ ଦେଖି ଦଉଥିନି ଉକିଆନ। ଅନ୍ଧାର ହଉଛେ, ବଡ଼େ ପ୍ଲାନ୍ ଜାନିଛୁ ତୁଇ, ନାଇଁ? କଥାବାର୍ତ୍ତା କରି ଜାନବାର୍ ନି ତାକେ ପହେଲା। ତୋର ମାହେଜିର ମାହେଜି ଚଲନ ଟିକେ ଶିଖ ରେ। ତୁମର ଭଲିଆ ଘଏତା ମତେ ଦରକାର ନି। ତୁମର କାଣା ଅଛେ? ତୁମେ ତ ଅଫିସର ଭଲିଆ ଲାଗୁଛେ ତମକୁ ତ। ହଁ। ଶୁଇଥିବ ଆରାମ ସେ, ଆଉ ମୁଇଁ ଯେ ଦେଖୁଥିମି ତମର ମୁଡ଼କେ। ବାପରେ। ତୁମର ଭଲିଆ ଘଏତା ମତେ ଦରକାର ନି ଗା, ମୁଇଁ କିଛି ନି କରେ। ତୁମେ କାଁ ଯେ ହେନ୍ତା ମତେ କହୁଛ? ତୁମର ମୁଇଁ ନଖରେ ନେ ଭେନ୍ ଖଟୁଥିମି। କେଡ଼େ କେଡ଼େ କଥା କହୁଛୁ ରେ ନିଜର ମାହେଜି ହେଇକରି? ହେଁ? ନଖରେ ଗୁଟେ ଆନି ପଲାବ, ଆଉ ହେନ୍ତା କହେବ, ମତେ ନି ବର୍ଗିବ, କିଛି ନି ବର୍ଗିବ, ନାହେଲେ ତୁମର ଜୀବନ ପୁରା ଖାଇଦେମି। ବାପରେ, କାହାର ଜୀବନ ଖାଇଦେଲେ? କାହାର ଜୀବନ ଖାଇଦେଲେ? ଘଏତାର ଜୀବନ ପୁରା ଖାଇଦେମି, ପୁରା ଖାଇଦେମି, ପୁରା ଖାଇଦେମି। ଏ ବୁଆ ଗୋ, ଦେଖ ତ ଇତାର ପାୱାର ଦେଖ ରେ, ହେଁ? କାହାକେ ତୁମେ ପାୱାର ଦେଖଉଛ? କାହାକେ ତୁମେ ପାୱାର ଦେଖଉଛ? ପାୱାର ଦେଖବ କେଁ? ତୁମର ମା ବୁଆ ଯେନ୍ତା, ତୁମେ ବି ହେନ୍ତା, ଜୀବନ ଖାଇଦେମି। ଯାହା କଲୁ କଲୁ ମତେ, ମା ବୁଆକେ କହୁଛୁ ତୁଇ? ହେଁ? ମା ବୁଆ ଯଦି କଥା କହିଦେଲୁ, ମୁଇଁ ସହି ନି ପାରେ ସତେ। କାଣା ଭାବୁଛୁ ତୁଇ ରେ ମତେ? କାଣା ଭାବୁଛୁ ତୁଇ? ତୁଇ କେଡ଼େ ଘରର ଝିଅ? ତୋର ମା ବୁଆ କେନ୍ତା? ତୋର ମା ବୁଆକେ ମୁଇଁ କହେଲି କାଏଁ? ମା ବୁଆର କଥା କହୁଛୁ ତୁଇ? ହେଁ? ତୁମେ ପାୱାର ଦେଖବ କେଁ? ତୁମେ ମତେ ତୁଇ କାଣା ପାୱାର ଦେଖାବୁ ରେ? ତୁଇ କାଣା ମତେ ପିଟୁଛ? ତୁଇ କାଣା ପାୱାର ଦେଖାବୁ? ତୁଇ କାଣା ପାୱାର ଦେଖାବୁ? କାଣା ତମକୁ ମୁଇଁ ପିଟି ନି ପାରେ ଭାଇ? ଏ, ତୁଇ ହାତ ଉଠେଇ ଦେଲୁ ମତେ ନି? ମୁଇଁ ଆଜ୍ ଦିନୁ ତମକେ ବ୍ରେକ୍ ଅପ୍ କନି, କଥା ନି ଲଗେଁ ଆଉ, ଆଉ କଥା ନି ଲଗେଁ। ଯାଉଛେଁ ମୁଇଁ। ଗୁଟେ ଘଣ୍ଟା କାଣା ଲେଟ୍ ହେଇଗଲା, ତୁଇ ମତେ ଜବାବ ଦେବୁ ବେ? ତୋର ଛିଡ଼ିଆ ବାଡ଼ି ସର୍ ନି ପାଏବା। ମୁଇଁ ଗଲା ବଜେଇ ଦେମି। ମେହେଜି ନେ। ମୁଇଁ ଗଲା ବଜେଇ ଦେମି, ହଁ। ମୋର ମେହେଜି। ବିହା ହେଲା ମେହେଜି ଲାଗେ ଲାଗୁଥିବା। ହଁ। ବିହା ହେଇଛ? ହଁ। କେବେ ବିହା ହେଲା? ବିହା ନି ହେଇଛେ, କାଁ ହେଲା? ତୁଇ କାହାକେ ବିହା ହେବୁ? କାହାକେ ବିହା ହେବୁ? ତମକେ ବିହା ହେମି କହୁଥିନି, ହେଲା ଆଉ ବିହା ନି ହୁଏ। କାହାକେ ବିହା ହେବୁ ଏ? କାହାକେ ବିହା ହେବୁ ରେ? ଅଲଗାଟେ ବିହା ହେମି। ଆଉ ବିହା ନି ହେମି ତମକେ। ଗୁଟେ ଘଣ୍ଟା ତୋତେ ବାଧିଗଲା, ଗୁଟେ ଘଣ୍ଟା ତୁଇ ଏତ୍କି କଥା କହୁଛୁ? ହଁ। ହଁ? ହଁ। ନି ବାଧବା। ଟୁକେଲ୍ ଲଗେ ମୁଇଁ ଯେନ୍ତା ହେଲେ। ଟୁକେଲ୍ ହେ। ଖରା ଥି ଏତ୍କି ବେଲ୍ ଜୁଗିଛେଁ, ଗୁଟେ ଘଣ୍ଟା ଜୁଗିଛେଁ। ହଁ। ପିଲା ଲଗେ ଯେ ବୁଲୁଥିଲି। ଗୁଟେ ଘଣ୍ଟା ଜୁଗଲୁ ଯେ, ହେ ଗୁଟେ ଘଣ୍ଟା ଥି ମୁଇଁ କେନ୍‌କେ ଯାଇଥିନି, କେଁ କବାର୍ କରୁଥିନି, ଇଟା ଆସିଲି ବେଲକେ ପଚରେଇ ନି ପାରଲୁ କେଁ ଟିକେ ଗୋ? ସାଲା ମତେ ହାତ ଉଠାଉଛେ, ଟଟି ଚିପି କରି ମାରି ଦେମି। ଧରେ, ଧରେ, ନହେଲେ ଟଟି ଚିପି କରି ମାରି ଦେବେ ରେ ବୁଆ। କେନ୍ତା ହେଲା? କେନ୍ତା ହେଲା? ମତେ କେନ୍ତା ହାତ ଉଠାଉଛୁ? କଥା କଥାରେ ଝଗଡ଼ା ଲାଗୁଛୁ ତୁଇ, ହେଁ? ସତ୍‌କେ ସତ୍ ତୁମେ ମୋର୍ ଟଟି ଚିପି ଦଉଛ ଯେ ଗା। ତୁଇ ମୁନୁଷ୍ କେ ମୁନୁଷ୍ ଭଲିଆ କେନ୍ତା ନି ମାନବାର୍ ଗା, ହାତ ଉଠେଇ ଦଉଛୁ ଗା? ଦେଖଲେ ତ ଦର୍ଶକ ବନ୍ଧୁ, କଥା କଥାରେ ମେହେଜି ଝଗଡ଼ା ଲାଗୁଛେ ଆର୍ ମୁଲ ମୁଲ ହସି ଦଉଛେ। ମୁଡ୍ କେ ନି ନେବେ କାହାରି। ଆଁ? କାହାରିର୍ ମୁଡ୍ କେ ନି ନେବେ, କଥା କଥାରେ ଝଗଡ଼ା ନି ଲାଗବେ। ତମେ ଦୁଇଟା କେନ୍ତା କରୁଛ? ଆମେ ଦୁଇଟା ବି ଆମେ ଦୁଇଟା ବି ଲାଗସୁ ଟିକେ ଟିକେ। ନି ବି ଲାଗୁ। ଆଉ ନି ବି ଲାଗୁ। ବୋଲେ କଥା କଥାରେ ଝଗଡ଼ା ନି ହେବାର କଥା? ନି ଲାଗୁ। ହେଁ? ବୋଲେ ତମେ ଦୁଇଟା କେନ୍ତା କରବ? ଦୁଇଟା କେନ୍ତା କରବ? କଥା କଥାରେ ଝଗଡ଼ା ନି ଲାଗୁ। ହେଁ? ଆମେ କାଁ କରମୁ? ଏତ୍କି ଟିକେ କଥା ଥି ଝଗଡ଼ା ନି ଲାଗୁ। ଲଭ୍ କଲୁ, ଇହାଦେ ବିହା ଏ, ବିହା ହେବେ ପରେ। ହଁ, ଠିକ୍ ଅଛେ, ଠିକ୍ ଅଛେ। ବୋଲେ ଶୁନ, ମେହେଜି ମୁନୁଷ ହଉ କି ଦୁନିଆରେ ଯେତ୍କି ଲଭର ମାନେ ବି ହଉ, କଥା କଥାରେ ଝଗଡ଼ା ନି ହେବାର କଥା। ଆଉ ଅବୁଝା ହେଇକରି ଏନ୍ତା ବିଭ୍ରାନ୍ତ ନି ହେବାର ଅଛି। ମାନେ ସଚ୍ଚା ଲଭ୍ ହେବାର ଅଛି। ଭଲ୍ ପାଇଛୁ ମାନେ ରିଏଲ ଭଲ୍ ପାଇବୁ। ଆର୍ ଘଏତା ଗୁଟେ ଭଲ୍ ପାଇଛୁ ମାନେ ଗୁଟେ ଘଏତା ନ ଥିବୁ। ହେନ୍ତା କଥା ହେ, ଜାନଲୁ? ହେଁ? ହଁ, ବେସ୍। ଆଉ ତୁଇ ତ କଥା କଥା ଥି ମାର୍ ଲାଗୁଛୁ। ତ ଆମର କହେବାରଟା ଇଟା ଥିଲା ଦର୍ଶକ ବନ୍ଧୁ, ତ ମେହେଜି ହଉ କି ମୁନୁଷ ମାନେ ହଉ କି ଆଜକାଲି ଯେନ୍ ପିଲା ଟୁକେଲ ମାନେ ଭଲ ପିଲା, କାଣା କି ଭଲ ପୁଆ ପୁଇ, ଭଲ ପୁଆ ପୁଇ ହଉଛନ୍, ଲଭର ମାନେ। ଭଲ ପୁଆ ପୁଇ ହଉଛନ୍, ଲଭର ମାନେ। ହଁ। Lover boy. ହଁ। ଇଟା ମାନେ ସବୁ ଯେନ୍ ବିଗିଡ଼ି ଯାଉଛନ୍। ହଁ। ଇମାନେ ଟିକେ ବି ଶୁନ। ହଁ। ଆଉ ଭଲ୍ ହେଇକରି ରହ। ଭଲ୍ ହେଇକରି ରହ। ଆଉ କଥା କଥାରେ ଝଗଡ଼ା ନି ହେବ। ହେ କି ନି? ହଏ। ଆଚ୍ଛା ମ୍ୟାଡମ୍, ତମର କେତେ ଟ୍ୟାଲେଣ୍ଟ ଅଛେ ଟିକେ କହ। ଦେଖମା, ତୁମର ନିଜର ନିଜର ଟ୍ୟାଲେଣ୍ଟ ମାନେ ଦେଖ, ମୁଁ ମୋରଟା ଦେଖଉଛେ। ଦେଖି ଯା, ଦେଖି ଯା, ତୁମର ଟ୍ୟାଲେଣ୍ଟ ଦେଖ ମ୍ୟାଡମ୍, ତୁମର ଦେଖ। ମୁଇଁ ତମେ ନାଚୁଥିବ, ସବେ ନାଚଲେ କିଏ ଦେଖବା? ହଁ, ହଁ। ମୁଇଁ ଦେଖୁଥିମି। ତମେ ଏଖା ନାଚ ଦେଖମା। ଆଜ୍ଞା, ଆମର ଚ୍ୟାନେଲକେ ଟିକେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ ଆଜ୍ଞା। କରିଦେବେ। ଆର୍ କଥା କଥାରେ ଝଗଡ଼ା ନି ହେବେ। କଥା କଥାରେ ଝଗଡ଼ା ନି ହେବେ। ଆମେ ଏତ୍କି କହୁଛୁଁ। ଆମେ ଏତ୍କି କହୁଛୁଁ। ହେ କି ନି? ହଁ। ହଏ। ଆଉ ସମସ୍ତଙ୍କୁ ଆମର ଆଡ଼ୁ ଦିଲ୍ ସେ ଜୁହାର। ଜୁହାର। ବାଏ ବାଏ ଗୋ। ବାଏ ବାଏ ଗୋ ଝଗଡ଼ା ମାନେ। ବାଏ ବାଏ ଗୋ ଝଗଡ଼ା ମାନେ।